ବାପା ଗୁଟେ କାମ ଦେଇଥିଲେ ତ ପାନ୍ ବଲାବା ଲାଗି। ପାନ୍ ବଲେଇକରି ଇଟା ବସେଇଛେଁ। ଓହୋ, ହେ ପାନ୍‌କେ ଦେଇଦେଲା ଯେ କାମ ପଟିଗଲା ନାଇଁ କେଁ? ହେ ଲଟା ଲୁଟି ହେଲେ ବାସ୍ତ ଗୋ। ଯେତେବେଲେ ଖାଇବାଟା ମାଂସ, କେତେ ସିନା ଆଉ ଦେ, ଆଉ ଦେ, ଆଉ ଦେ ବୋଲୁଥିସ। ଏତ୍କି ନା ଭାତ ଖାଇ ବୋଲି ନା କହେ ତ? ବୋଇଲେ ଆର୍ କାମ ଅଛେ କାଁ କହ? ହଁ, ହେଡେ ବାପା ଡାକୁଛନ୍, ଯ। ଠିକ୍ ଅଛେ, ଯାଉଛେଁ। ଦେଖ ତ ରେ ବୁଆ, ଇ ମୁନୁଷ୍ ଯେନୁ ପାରୁଛେ, ସେନୁ ଖାଲି ବସି ଦଉଛେ। ତାର ବୁଆ କମେଇ କମେଇ ଦେବା ତ, ଇନୁ ଖାଏବା। ଘର ଜୁଆଇଁ ରହିଛେ, ଇତି ବେଲେ କିନି ବସି ବସି ଖାଇମି ବୋଲିକି ରାଜ କରମି ଆମର ଘରେ ବୋଲୁଥିବା। ହେଟା ହେଇ ନା ପାରେ, ଜବ ତକ ମୁଇଁ ଘରେ ଥିମି କିନି ତତେ ଖଟେ ଖଟେ ମାରମି ମୁଇଁ। ହଁ, ହ୍ୟାଲୋ। ହଁ ବାବୁ, ସେ ଟ୍ରାକ୍ଟରଟା ଆମର ବଡ଼ କ୍ଷେତ୍ରେ ଲଗେଇ ଦିଅ ଟିକେ। ହଁ, ସେନେ କାମ ଥିଲା। ହଁ, ମୋର୍ ଜୋଇଁ ପୁଅକେ ପଠେଇଛେ ମୁଇଁ, ଯିବେ ସେ ଦେଖିକିରି ଆଇବେ। ହଁ, ଠିକ୍ ଅଛେ, ଠିକ୍ ଅଛେ। ବାପା, କାଣା ଡକାଇ ପଠେଇଥିଲ ପରା ମତେ? ହଁ, ଆସିଲ ବେଟା? ହଁ। ଯେନ୍ କାମ ଯାକ ସବୁ ଦେଇଥିଲି, ସବୁ ସରଲା ତ? ହଁ, ଯେତିକି କାମ ଦେଇଥିଲ ସବୁ ସାରିଥିଲି। ଆର୍ ଗୁଟେ କାମ କର। ସେ ଆମର ହଲିଆଟା ଆଜି ନାଇଁ ଆସେ, ସେ ଗାଈ ଗୁହାଲଟା ଟିକେ ସଫାସଫି ଟିକେ କରିଦେବ କାଏଁ? ଗାଈ ଗୁହାଲ? ଶଲା ଘର ଜୁଆଇଁ ରହିଲେ ଇ ଗୁହାଲ ବି ସଫା କରବାକେ ପଡସି? କାଁ ବେଟା, କାଁ କହୁଥିଲ କାଁ? ନାଇଁ, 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 କିଛି ନାଇଁ ବାପା। ହଉ, ଯ ବାପା ଯ, ଇଏ ଦେଖିଦିଅ, ସେ କାମଟା ଟିକେ କରିଦିଅ, ଯ। ହଁ। ଯାହା ବି ହଉ ବାବୁ, ମୋର୍ ଭାଗ୍ୟରେ ଗୁଟେ ଭଲ୍ ଜୁଆଇଁ ପିଲାଟେ ମୁଇଁ ପାଇଲି। ଯାହା କହିଲେ ବି ବିଚରା ନାଇଁ ହଦରବା କରି ପକଉଛେ। ହଉ, ଭଲ୍ ଅଛେ। ବୋଇଲେ ବାପା, ସବୁ କାମ ଧନ୍ଦା ତ ସାଇଲି। ହଁ। ଯାଏସିଁ, କାଣା ଯୁଡ଼ା ଖାଇମି, ସକାଲୁ ନି ଖାଇବାର। ହଁ, ଯ, ଯ, ଯ। ଏ ବାବୁ, ଟିକେ ଶୁନ ତ, ଶୁନ, ଶୁନ। ହଁ, ନାଇଁ, ଯ, ଯ, ହେଇଯିବା, ଯ। ଶୁନ, ଶୁନ, ଶୁନ। କାଣା ବାପା ଇଟା? ଥରେ ଯା ବୋଲଛ, ଥରେ ଆ ବୋଲଛ, ଯା, ଘା, ଘା, ଇଟା କାଣା ବାପା ଇଟା? ଏ ବାବୁ, ଇ କଥାରେ କାହିଁ ଯେ ରିସ୍ମି ହଉଛ? ମୁଇଁ କାଁ ବୋଲୁଥିଲି କି, ଟିକେ ଶୁନ, ଆସ। କାଁ ବୋଲୁଥିଲ? କାଲି ପରେ ତୁମର ଘର ଆଡ଼େ ଯିବାର ଥିଲା। ହଁ। ସେ ନନୀକି ଟିକେ ଡାକ। ହଁ। ଆର୍ ମୁଇଁ କାଣା କାଣା ଟିକେ ଦେଲେ ତ ତୁମର ଘରକେ ତୁମେ ଯିବ। ସେଟା ନି କହି ତ। ଆର୍ ମୁଇଁ କାଁ ଅଲଗା କାଣା କହୁଥିଲି ବାବୁ? ହଉ, ଠିକ୍ ଅଛି। ସେ ନନୀକି ଟିକେ ଡାକ, ଯ, ଯ। ହଉ, ହଉ। ପିଲାଟା ଟିକେ ରେ ରିସ୍ମି ହେଇଯାଉଛେ ରେ ବାବୁ, କାଁ କହିମି ତାକେ ମୁଇଁ। ରୁନା, ଏ ରୁନା। କାଁ ହେଲା ଯେ ଗୋ? ଏତେ ଜୋର ଜୋର ସେ ରଡୁଛ କହ ତ? ତୋର ବୁଆ ଡାକିଛେ ତୁମକୁ, ଆସ। କାଁ ହେଲା ଯେ ମୋର୍ ବାପା ଡାକିଛନ୍? କି ବା ତମର ବୁଆ କେନ୍ଥି ଲାଗି ଡାକିଛେ, ମୁଇଁ କାହିଁ ଜାନି କହିମି? ହଁ, ହଁ, ଚାଲ। ଶୁନ ତ। ଫେର୍ କାଁ ହେଲା ଗୋ? ବୋଇଲେ କାଲକି ଯିବାର ଅଛେ ଆମେ ଆମର୍ ଘରକେ। ହଁ। ବୋଇଲେ ବାପାକେ କହିଥିବ, ମୋର୍ ଲାଗି ସାର୍ଟ ଖଣ୍ଡେ, ଗେଞ୍ଜି, ଚପଲ ସବୁ ଘିନିକିରି ଆନବେ। ହଁ, ଲମ୍ବା ଲିଷ୍ଟ କରିଦିଅ। ତୁମର ବୁଢ଼ା ବୁଆ ଲାଗି, ତାକର୍ ଲାଗି ବି ଲମ୍ବା ଲିଷ୍ଟ ବନେଇ ଦିଅ। ମୋର୍ ବୁଆ ଇନୁ କମଉଛେ କି ନି? ତମର ମାନଙ୍କର ମନ ପସନ୍ଦ ଡ୍ରେସ ପିନ୍ଧବାର୍ ଲାଗି, କାହାର ଲାଗି ସାର୍ଟ, କାହାର ଲାଗି ପେଣ୍ଟ, କାହାର ଲାଗି ଧୋତି, କାହାର ଲାଗି ଶାଢ଼ୀ, ଏ କି ନି? ଯେ ମୋର୍ ବୁଆକେ ଅର୍ଡର ଦଉଛ, ନିଜେ କରି ନାଇଁ ପାର? ମୋର୍ ବୁଆ ଉପରେ ଆଶ କରୁଛନ୍ ସବୁ ଜିନିଷ। ଇବା ତୁମର ବୁଆ ତ କହିଛନ୍ ଯେ ସବୁ ଦେମି ଜିନିଷ ପତର ବୋଲିକରି। ଦେମି ବୋଲିଛନ୍ ବୋଲିକରି ଭିକାରୀଟେ ଆଉ କାଏଁ ଗୋ? ଦେମି ବୋଲିଛନ୍ ଯେ ମୁଇଁ, ତୁମେ ନେଇଯିବ ହେଲେ? ତୁମେ ନିଜେ କିଛି କମେଇ ନାଇଁ ପାର? ଇବା ଇନେ ତ କାମ କଲି ଆର୍ କେନେ ଖଟମି ରେ? ଛି, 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 ଛି। କାହିଁ ତମକୁ ଘର ଜୁଆଇଁ ରଖଲୁ ଯେ କିଏ ଜାଣିଛି କହ ତ? ତମର ଲାଗି ବୋଲିକରି 50ଟା ମାଇଝି ମତେ 50ଟା କଥା କହି ସାରିଲେନ, ହେଥିରେ ମୋର ଅଧା ଇଜ୍ଜତ ସରି ଯାଉଛି। ଚାଲ ସିନେ ଚାଲ। ଶୁନ, ମୋର୍ ବୁଆ ଜାଣା ଦେବା କି ନି, ତାଣା ନେଇକରି ଯିବ, ଅଲଗା କିଛି ମାଗାମୁଗି ନା କରବ, କହି ଦଉଛେ। ଠିକ୍ ଅଛେ। ଚାଲ। ଏଇ, ତୁଇ ଯା ତ ସେଟା କରିବୁ, ଯା। ଯା ସେଟା କର। ବାପା, ଡାକୁଥିଲ ଯେ? ହଁ ମା, ଆସିଲୁ। ଇଏ ଆମର ବାବୁ କହୁଥିଲେ କାଲି କାଁ ତୁମର ଗାଁକୁ ଯିବାର ଥିଲା କାଁ? ନାଇଁ ଗୋ ବାପା, ଆମେ ତ ନାଇଁ ଯାଉ, ନା ଗୋ। କାଁ ହେଲା ଯେ ତମେ ନାଇଁ ବୋଲଛ? ତୁମେ ଚୁପ୍ ତ। କାଁ ହେଲା ବାବୁ? କାଁ କହୁଥିଲ କାଁ? ନାଇଁ, ନାଇଁ, କିଛି ନାଇଁ କହବାର୍। କାଣା କହେବେ ତାପରେ? କିଛି ନାଇଁ କହବାର୍। ଆର୍ କାଁ ହେଲା ଯେ ଫେର୍ ତୁଇ ନାଇଁ ବୋଲଛୁ ଗାଁକୁ ଯିବା ଲାଗି? ହେ ଗୋ ବାପା, କେତେ ଯାଉଥିମି କହ ତ ହଇରାଣ ହେବାର୍ ଲାଗି? ଇନୁ ମତେ ଭଲ୍ ଲାଗୁଛି। ଜାନିଛ ତ ବାପା, ହେ ବସ୍ ଥି ଆନା ଜାନା ହେଲେ ମତେ ବାନ୍ତି ହେସି ବୋଲିକିରି। ଆଉ ଇମାନଙ୍କର ପାଖେ କେନୁ ହେଲେ ବାଇକ୍ ଅଛେ ଯେ? ତୋର ବୁଆ ଯୌତୁକ ଦେଇଥିଲା ତ ମତେ ବାଇକ୍। ତମକୁ ଲେଜ ସରମ ନାଇଁ ଲାଗବାର୍ କାଏଁ? ହେ ଯୌତୁକର ବାଇକ୍ କେ ତୁମେ ଆଶ କରିଛ? ତୁମେ ନିଜେ କମେଇ ନାଇଁ ପାର? ଏ ନନି, କାହିଁ ଏତେ କଚକଚ ହଉଛ ରେ ବାବୁ? ଇ ଆୟ ଅମଲଟା ସରିଗଲେ ତୁମ ଦି ଜଣଙ୍କ ଲାଗି ମୁଇଁ ଗୁଟେ ବାଇକ୍ଟେ କିଣିଦେବି, ହେଲା। ଖୁସ୍ ତ ଇହାଦେ, ବାଇକ୍ ଗୁଟେ ପାଇବ ନୂଆଟା। ଏ ବାବୁ, ଆସ, ଆସ, ଇଆଡ଼େ ଆସ, ଆସ, ଆସ। କହୁଥିଲ ମାଝି? ହଁ, ମୁଇଁ କାଁ ବୋଲୁଥିଲି କି, ମୋର୍ ଝିଅ କାଁ ମୁଠେ ରୋଷେଇବାସ କରିଥିଲା, ତୁମେ ଟିକେ ଖାଇ ଦେଇଥାଇ ତ। ହଉ, ଯ ତୁମେ ଯ, ଯ ବାବୁ ଯ। ସକାଲୁ ବେଲବୁଡ଼ା ତକ୍ ମୁଇଁ ଖଟୁଛେଁ, ହଲିଆ ମାନକର୍ ପେଟ୍ ଦିଶୁଛେ, ମୋର୍ ପେଟ୍ ନାଇଁ ଦିଶବା କେ? ଚୁପ୍ ରହ ଗୋ। ବାବା ମାନକୁ ହେନ୍ତା କହେସନ୍ କେଁ କହ ତ? କାଇଁ ତୁଇ ଚୁପ୍ ରହ ରେ। ଆରେ ଘର୍ ଜୋଇଁ ରହିଲି ବୋଲି କୁକୁର୍ ମାକର୍ ଲେଖାନ୍ ଖଟୁମି କାଁ ମୁଇଁ? ତମକେ କିଏ କହିଥିଲା ଘର୍ ଜୋଇଁ ରହ ବୋଲିକିରି? ତମର୍ ଘର୍ ଯଦି ଜାଗା ଥିତା ବେଲେ ତମର୍ ଗାଁ ଥି, ମୋର୍ ମା ଘରେ ଆସିକି ନାଇଁ ରହିଥିତା, ହେଲା ତ? ତମର୍ କାମ୍ ଏଟା କରବ, ଘର୍ ଜୋଇଁ ରହିଛ ବେଲେ କରବ ବାଇଜନ୍। ମାନେ, ଯ ହାଡ଼େ ହଲିଆ ମାନେ ବୁଝୁଛନ୍, ଟିକେ ଦେଖିଦେବ ଯ, କାମ କୁମି କରା। ମୁଇଁ ନାଇଁ ଯାଇ ପାରବା, ସକାଲୁ ଏତ୍କି ବେଲ୍ ଯାଏ ହେଲାନ ମୁଇଁ ନି ଖାଇବାର୍ ତାରି, ମତେ ଦେଖେଇ କରୁଛୁ କାମ। ଖାଇକିରି ଚିଲ୍ଲେଇକିରି କଥା ଲାଗୁଛ ହେ? ଭିତରେ ଛୋଟ ଛୁଆଟିଏ, ପୁରା ଡରି ଡୁରା ନାଇଁ ଯାଇନ କେଁ? ସେ ଡରଲେ ଡରୁ, ନାହେଲେ ନାଇଁ ରେ ବୁଆ, ମୁଇଁ ଘରେ ଆର୍ ଘର୍ ଜୋଇଁ ନି ରୁହାଁ। ଆଜ୍ ଯାଉଛେଁ, ବିଷ୍ ନାହେଲେ ମହରା ଖାଇକରି ମରମି। ନା ଗୋ, ତମେ କାଣା ବିଷ୍ ମିଶା ଖାଇମି ବୋଲଲାନ ଇଟା? ଆର୍ ନି ଖାଇମି ଆର୍ କାଁ କରମି ନେ? ଖଟି ଖଟି ମୋର୍ ହାଡ଼ ମାଂସ ସବୁ ଚୁନା ହେଇଗଲାନ। ମୁଇଁ ଆର୍ ବିଲକୁଲ ନାଇଁ ରୁହାଁ। ଇ ବୁଆ, ଶୁନ ଗୋ। ଦେଖଲ ବାପା, ଦେଖଲ କେନ୍ତା ପିଲା ଗୁଟେକେ ମଲେ ଖୁଜି ଖୁଜି ବିହା କରିଦେଇଛେ ଯେ ସବୁବେଲେ ଖାଲି ପସ୍ତେଇ ହେଇ ହେଇ ମରି ଯାଉଛେ। ମୋର୍ ଭାଇ। ଏ ବୁଆ, ଏ ବୁଆ, ଏ ବୁଆ। ଦେଖ ବାପା, ଏ ଭାଇ। କାଁ ହେଲା ଯେନ୍ତି ହଉଛ ତୁମେ? କିଛି ନି ହେବାର୍ ଯେ। ତମେ ବିଷ୍ ପିଇଥିଲେ ତ ମରବ ଗୋ। ଇଟା ତ ଏସିଡ୍ ସିରପ୍ ଏ। ହଁ। ରୁନା, ଏ ରୁନା। କାଁ ହେଲା ଗୋ? ଏତେ ରଡୁଛ ଯେ? ହାଡ଼େ ତୁମର ବୁଆ ଅଛେ କେଁ ଦେଖୁଛ? ଷ୍ଟାର୍ଟ, ଯା। ରୁନା, ଏ ରୁନା। କାଁ ହେଲା ଗୋ? ଏତେ ରଡୁଛ ଯେ? ବାପା ଡାକୁଛନ୍। କାଁ ହେଲା ଡାକୁଛନ୍? କାଁ କହେବେ, ଆସ। ଷ୍ଟାର୍ଟ। ଶୁନ ତ। ଫେର୍ କାଁ ହେଲା ଗୋ? ବୋଇଲେ କାଲକି ଯିବାର ଅଛେ ଆମେ ଆମର୍ ଘରକେ। ହଁ। ବୋଇଲେ ବାପାକେ କହିଥିବ, ମୋର୍ ଲାଗି ସାର୍ଟ ଖଣ୍ଡେ, ଗେଞ୍ଜି, ଚପଲ ସବୁ ଘିନିକିରି ଆନବେ। ହଁ, ଲମ୍ବା ଲିଷ୍ଟ କରିଦିଅ। ତୁମର ବୁଢ଼ା ବୁଆ ଲାଗି, ତାକର୍ ଲାଗି ବି ଲମ୍ବା ଲିଷ୍ଟ ବନେଇ ଦିଅ, ତୁମର ବୁଢ଼ା ମା ଲାଗି। ଠିକ୍, ଭୁଲ କରିଦେଲୁ। ଥ୍ରୀ, ଷ୍ଟାର୍ଟ। ଚୁପ୍ ଥ ଗୋ, ବାପା ମାନକୁ ହେନ୍ତା କହେସନ୍ କେଁ କହ ତ? କାଇଁ ତୁଇ ଚୁପ୍ ରହ ରେ। ଘର୍ ଜୋଇଁ ରହିଲି ମୁଇଁ, କୁକୁର୍ ମାକର୍ ଲେଖାନ୍ ଖଟୁମି କାଁ ମୁଇଁ? ତମକେ କିଏ କହିଥିଲା ଘର୍ ଜୋଇଁ ରହ ବୋଲିକିରି? ତମର ଘର୍ ଯଦି ଜାଗା ଥିତା ବେଲେ ତମର ଗାଁ ଥି, ମୋର୍ ମା ଘରେ ଆସିକି ନାଇଁ ରହିଥିତା, ହେଲା ତ? ତମର କାମ ଏଟା କରବ, ଘର୍ ଜୋଇଁ ରହିଛ ବେଲେ କରବ ଭାଇ। ଓ ନାନୀ, ଯ ହାଡ଼େ ସେ ଚାକର୍ ମାନେ ଦେଖ, ବଇ ଦେଇଛନ୍, କାମ କୁମି କରବା, ଯ ଟିକେ ଦେଖ। ଯା ନେ ବା, ମୁଇଁ ନାଇଁ ଯାଏ। ଘର୍ ଜୋଇଁ ରହିଲି ବୋଲି ମତେ ସବୁ କୁକୁର୍ ମାକର୍ ଲେଖାନ୍ ଖଟଉଛ। କାମ ଦେବ ବୁଆଇ। ତୁମେ ମୋର୍ ଭାଇକେ ତୁଇ ତା ରେ ବେ କରିକି କହେବ? ନାଇଁ କହେମି। ଥ୍ରୀ, ଷ୍ଟାର୍ଟ। ପୁରା ଡରି ଡୁରା ନାଇଁ ଯାଇନ କେଁ? ସେ ଡରଲେ ଡରୁ, ନାହେଲେ ନାଇଁ ରେ ବୁଆ, ମୁଇଁ ଘରେ ଆର୍ ଘର୍ ଜୋଇଁ ନି ରୁହାଁ। ଆଜ୍ ଯାଉଛେଁ, ବିଷ୍ ନାହେଲେ ମହରା ଖାଇକରି ମରମି। ନା ଗୋ, ତମେ କାଣା ବିଷ୍ ମିଶା ଖାଇମି ବୋଲଲାନ ଇଟା? ଆର୍ ନି ଖାଇମି ଆର୍ କାଁ କରମି ନେ? ଖଟି ଖଟି ମୋର୍ ହାଡ଼ ମାଂସ ସବୁ ଚୁନା ହେଇଗଲାନ। ସାଇଲେଣ୍ଟ, ହେତ୍କି ଆର୍।